ଜୟ ମା ସମଲେଇ, ଜୟ ଜଗନ୍ନାଥ। Welcome to my mini vlog. ଇଟା ଯାଉଛେଁ ମୋର୍ ଭଞ୍ଜାର ବାର୍ଥଡେ ଘର୍, କେନ୍ ଲାଗି କି ମୋର୍ ଭଞ୍ଜାର ଜନମ୍ ତାରିଖ ଏ, ହେଥିର୍ ଲାଗି ବାର୍ଥଡେ ବନାବେ। କେନ୍ତା ଅଛେ ଯାଉଛୁଁ, ଦେଖାଉଛେଁ। ତ ପୁରା ଫାଇନାଲି ଇଟା ପଦମପୁର ପଲେଇନୁ। ଦେଖି ପକ ପଦମପୁର। କେନ୍ ଲାଗି କି ଭିଡ଼ ତ ନଥିଲା, ମୋବାଇଲ୍ ବି ଟିକେ ଧରି ନି ହେବାର୍ ଭଲ୍ କରି, ଆଉ ମୁଇଁ ଗାଡ଼ି ଚଲଉଛେଁ। ତମେ ନାଉ ଜାଲା କି ଦେଖ। ମୋର୍ ନାନୀ ଘରକେ ଗନି, କାଣା କାଣା ହେଲା ଟିକେ ଦେଖେଇ ନି ପାରନି ବାର୍ଥଡେ ଫାର୍ଥଡେର। ତ ଇହାଦେ ବାସି ବୁସା ଖେଇକରି ମୁଇଁ ବାହାରି ଗନି ମୋର୍ ନାନୀ ଘରର୍ କପାଟୁଲି ଯିବାର୍ ଲାଗି। ଆଉ ଆଗକେ ଟିକେ ହେଲେ ଦେଖି ପକ। ଏନେ ମୋର୍ ଆଁଖ୍ ମିଶେଇ ତୁଇ କାଏଁ ଯେ ସପନ୍ ଦେଖୁଥିଲୁ? ତ ଇଟା ଖେତର୍ ଜାଗାକେ ପହଞ୍ଚି ଗନୁ। ଇଟା କପାଟୁଲି ବାର୍ ଲାଗି ଇଟା ଆରି ଆରି ଯାଉଛେଁ, ଦେଖି ପକ ହେଲେ ଟିକେ। ତ କପାଟୁଲି ବାର୍ ଲାଗି ଫାଇନାଲି ଭାଇ ଦାଦା ମାନେ ଇଟା ମୁଇଁ ପଲେଇନି ମୋର୍ ଭେନେଇ ଘରର୍ କପାଟୁଲି। ଦେଖି ପକ କେନ୍ତା କପା ହେଇଛେ ଯେ। ଆଉ ଇଟା ମୋର୍ ଭାଇ ଟୁଲୁଛେ ଆଉ ଇଆଡ଼େ ମୁଇଁ ଟୁଲମି। ଦେଖି ପକ ହେଲେ ଟିକେ। निगाहें हमको ढूंढेंगी, न जाने हम कहाँ होंगे। ତ ଭୋକ୍ ଲାଗଲା ନ, ହେଥିର୍ ଲାଗି ମୁଇଁ ଇଟା ନାସ୍ତା ପଲେଇ ଯାଉଛେଁ ଇହାଦେ ନାସ୍ତା ଖାଇବାର୍ ଲାଗି। ଟିକେ ଟିକେ ଖାଇମି। ପାଞ୍ଚ ଲୋକ୍ ଅଛୁଁ। ଆଡ଼େ ଟୁଲୁଛନ୍। ହଁ, ଦେଖେଇ ଦଉଛେଁ କେନ୍ତା କରି ନାସ୍ତା ଖାଉଛୁଁ ଯେ। ଆଉ ଇଟା ଦେଖ, ନାସ୍ତା କେଜେ ନେଇ ଦଉଛେଁ, ଇଟା ଖାଇବେ ଯେ। 50 ଟଙ୍କା, କାମ 60 ଟଙ୍କାର ଘିନି କରି ନଉଛେଁ ନାସ୍ତା ଖାଇବାର୍ ଲାଗି। ଭୋକ୍ ବି ଧୁମ୍ ଲାଗୁଥିଲା, ହେଥିର୍ ଲାଗି ଖାଇ ଦଉଛୁଁ। ଦେଖି ପକ ସିଙ୍ଗଡ଼ା କି କାଣା ଯେ। ତ ଇଟା ଦେଖ, କପା କୁପି ଟୁଲି ସାରି ଦେନୁ, ଦୁଇ ପାକେଟ୍ ପୁରା ଜାକି ଜାକି ଭରୁଛେ ହେଟା। ଦେଖି ପକ। ପୁରା ଫାଇନାଲି ଯେନ୍ଟା କି କପା କୁପି ଟୁଲୁ କରି ଆମେ ଘର୍ ଯାଉଛୁଁ। ଇଟା ତିନି ଭାଇ ଦାଦା, ଆମର୍ ଗାଁ ଇଟା, ମୋର୍ ନାନୀ ଘର୍ ଏଥିନୁ ବାର୍ଥଡେ ଘର୍ ବନେଇ, ହେଟା ମୋର୍ ଭଞ୍ଜାର ବାର୍ଥଡେ ଥିଲା କାଏଲକା। ଥିଲା ଭିଡିଓ ବୁଜି ଟିକେ ଏଡିଟ୍ କରିନି ହଉତେ, ଆଜ୍ କରୁଛେଁ ଆଉ ଛାଡୁଛେଁ। ଲାଇକ୍ ସବସ୍କ୍ରାଇବ୍ ପ୍ଲିଜ୍ କରବ ଦେଖ। ତ ଏଟା ଇହାଦେ ପଦମପୁର ପଲେଇନୁ ଦେଖିବାର, ଏଟା ପଦମପୁର ମୀନା ବଜାର। ଦେଖି ପକ, କେ କେ ପଦମପୁର ନ ଦେଖିଛ, କମେଣ୍ଟ ଟିକେ କରବ। ଆମର ଭିଡିଓ।